ହ୍ୟାଲୋ ଗାଇଜ୍, ସବକୁ ମୋର୍ ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛ ସମସ୍ତେ? ଆଶା କରୁଛେଁ ଭଲ୍ ହେଇକି ଥିବ। ଆଜିକା ଆମେ କେନ୍କେ ଇଟା ଯାଉଛୁଁ, ରେଡି ସେଡି କରିଛେ, ଚାଲ ତମକୁ ମାନକୁ ବତଉଛେଁ। ହେଲା, ଆମେ ଆକ୍ଚୁଆଲି ଯାଉଛୁଁ ଆଜିକା ଗୁଟେ ବର୍ଥଡେ ଘର୍। ବୋଇଲେ କେନ୍କେ ଯାଉଛୁଁ କାଣା ଯେ, ଚାଲ ଭିଡିଓ ଦେଖିଲେ ଜାନବ। ଏଇଟା ହଉଛେ ଆମର ଜଗନ୍ନାଥ ମନ୍ଦିର, ଆମେ ଏଟା ବାହାରି ପଡଲୁନ ଘରୁ। ଏଇଟା ଆମର ଦୁର୍ଗା ମନ୍ଦିର ଏ, ବରଦା ଦୁର୍ଗା ଏ। କେବେ ଦିନେ ଭିଡିଓ ବନାଲେ ଦେଖାମି ଏଇଟା। ତାପରେ ଆମେ ଭୁଲିଆପଡ଼ା ବାଟୁ କିନା ଯାଉଛୁଁ, ଯେନ୍ଟା କି ଏଇଟା କବିପଡ଼ା କହେସନ୍ ଇ ପଡ଼ାକେ। ଇନୁ ଏଇଟା କବି ଗଙ୍ଗାଧର ମେହେରକର ଜନ୍ମ, ତାଙ୍କର ଘର୍ ହେନୁ ଅଛେ। ଇଥର ରାକ୍ଷୀ ପୁନି ଦିନ ତାଙ୍କର ଘରର ଭିଡିଓ ବନେଇକିରି ଛାଡ଼ବି, ହେଁ, ଦେଖବ। ଅଲଗା ଦିନ ନାଇଁ ଖୋଲନ୍ କହ ତ, ରାକ୍ଷୀ ପୁନି ଦିନ ଏକା ଖୋଲସନ୍, ସମସ୍ତେ ଦେଖି ଯାସନ୍ ଏନକେ। ଆଉ ଏଇଟା ହଉଛେ ଆମେ ମିଠା ଘିନି ପଲେଇ ଆସ୍ଲୁନ। ଆଉ ଯଦି କେନ୍ ସ୍କୁଲ ମାନକର୍ ଯେନ୍ ନାଇଁ ଆସନ୍ କେ ବୁଲେଇ ଛୁଆମାନେ, ହେ ବେଲିକେ ହେଟା ଖୋଲସନ୍ ଦେଖାବାର୍ ଲାଗି, କିଛି ଶିଖବେ ବୋଲିକିନା। ନହେଲେ ନି ଖୋଲନ୍, ରାକ୍ଷୀ ପୁନି ଦିନ ଏକା ଖୋଲସନ୍। ତାପରେ ଏଇଟା ଦେଖ, ମିଠା ଆମର ପଲେଇଥିଲାନ, ତାପରେ ଆମେ ବାହାରି ପଡ଼ିଥିଲୁନ ଏଟା ଯିବାର୍ ଲାଗି ବର୍ଥଡେ ଘର୍ ନିକେ। ଏଇଟା ଦେଖ, ଗାଡ଼ି ମାନେ ଲାଗିଛେ, କେତେ ବଢ଼ିଆ ଲାଗୁଛେ। ବାକି ଏଥର ଆମର ବରପାଲି ସବୁଆଡ଼େ ଦୁକାନ ମାନେ ହେଇଗଲାନ ଯେ, ବେଲେ ଏଇଟା ଟିକେ ଭିଡିଓ ଟିକେ ବନେଇ ପକାସି ବୋଇଲି ଆଉ କହିଲି। ବାକି ସେନୁ ବର୍ଥଡେ ନୁ ଭିଡିଓ ନି ବନେଇ ପାରିଲି କହ ତ। ଏଇଟା ଦେଖ, ଇ ପଡ଼ା ବାଟୁ ଆମେ ବାହାରଲୁ। ତାରପରେ ଏଇଟା ରାସ୍ତାର ଭିଉ ଟିକେ ଦେଖେଇ ଦଉଛେଁ ଦେଖ। ହେଟା କଇଁରା ଟିକରା ଛକ୍ ଆଏ ଦେଖ, ଗଣ୍ଡାରାମ ଦୁକାନ ହାଡୁ କିନା ଯାଏସୁଁ ଆମେ ଯେନ୍। ଏଇଟା ତାପରେ ଆମେ କେନ୍ଦାଲ ଛକେ ପଲେଇଥିନୁ। କେନ୍ଦାଲର ପାଏନ୍ ଦେଖ, ପୁରା ମାଟିଆ ଦିଶୁଛେ, କେତେ ପାଏନ୍ ଅଛେ ପୁରା। ବେଲେ ହେଥିର୍ ଭିଡିଓ ଟିକେ ବନେଇ ପକାସି ବୋଇଲି। ତାରପରେ ଯାଉଁ, ରାସ୍ତାର ଭିଉ ମାନେ ଟିକେ ଟିକେ ଦେଖ, ଏନ୍ଜୟ କର। ତାରପରେ ଏଇଟା ଆମେ ପଲେଇଥିଲୁ ଫାର୍ମାସି କଲେଜ ବରପାଲିର ଦେଖ। ତାପରେ ଏଇଟା କିନି ଧୋବ୍ ଫୁଲ୍ ଦେଖୁଛ, ଏଇଟା କେଁ ଫୁଲ୍ ଯେ କହେବ ତ? ଇ ତାର୍ ବିଷୟରେ କାଣା ଗୁଟେ କାହାଣୀ ଅଛେ, ମୁଇଁ ବାକି ଭୁଲି ଯାଇଛେଁ, ନାହେଲେ ବତେଇ ଦେଇଥିତି। ତାରପରେ ଏଇଟା ଆମେ ମହଦା ପଲେଇଥିଲୁନ। ଆଉ ଭିଡିଓ ବେଶୀ ନାଇଁ ବନେଇ କହ ତ, ଗାଡ଼ି ମାନେ ବେଶୀ ଆଉଥିଲା ବେଲେ। ତାରପରେ ଏଇଟା ବର୍ଥଡେ ଘରନେ ବି ଆଉ ଭିଡିଓ ନି ବନେଇନ, ରାତିର୍ 10 ବାଜିଗଲା, ପଲେଇ ଆସ୍ଲୁ। ତାରପରେ ଏଇଟା ତାର୍ ଆରକ ଦିନ, ତାପରେ ଏଇଟା ଆମେ ପଲେଇ ଆସିଥିଲୁନ ଦାଦା ଘରେ। ଜଲସେଇ ଆଉ ରୁଦ୍ରାଭିଷେକ କରୁଥିଲେ ବେଲେ ଇନକେ ଆଇଥିଲୁ। ଦେଖ, ବାଲୁଙ୍କେଶ୍ୱର ମନ୍ଦିର ଇନୁ କରିଥିଲେ ବେଲେ ଏଇଟା ପଲେଇ ଆଇଥିଲୁନ ଇନକେ। ହେ 10 ବଜେ ଆଡ଼େ କରିଥିଲେ କହ ତ, ବେଲେ ଜଲ୍ଦି ଟିକେ ପଲେଇ ଆଇଥିଲୁ। ଏଇଟା ଦେଖ, ମହାପ୍ରଭୁ ଦର୍ଶନ କରି ପକ। ଜଲ୍ଦି କରବ ବେଲେ ମନ୍ଦିର ନୁ କିନି ନା ହଏ, କାଁ ଲାଗି ସମସ୍ତେ ମନ୍ଦିର ଆସୁଥିସନ୍ ନା, ଏଇଟା ସୋମବାର ଦିନ ହିଁ କରୁଥିଲେ। ତାରପରେ ଏଇଟା ତାର ପାଖେ ହିଁ ଥିଲା ବନ୍ଧଟେ, ବେଲେ ଏନୁ ଦେଖିଥିଲି କେତେ ମାଛ୍ ପୁରା ଦେଖ, କାଉ ମାଛ୍ ବହୁତଟେ ଥିଲେ ବେଲେ ହେଟା ଭିଡିଓଟେ ବନେଇ ପକାଲି। କେତେ ପୁରା ଆସୁଛନ୍ ଦେଖ ତ, ପାଏନ୍ ଭୁରି ଭୁରି କରୁଥାଏ ଆଉ ଯେ ହେଟା କରି ପକାସିଁ ଟିକେ ବୋଇଲି। ଆର୍ ବନ୍ଧ ଖଣି ଖଣି ଦେଖ, ସମସ୍ତେ କେନ୍ତା ଘର୍ ମାନେ ବନେଇଛନ୍ ଯେ ପୁରା ବନ୍ଧ ତରେ ତରେ ଏକା ଲାଗିଛେ, ବନ୍ଧରେ ବି ବହୁତ ପାଏନ୍ ହେଇଗଲାନ ପୁରା। ତାରପରେ ଏଇଟା କିନି 1-1:30 ବାଜିଲା କି ପାଏନ୍ ଛାଡ଼ଲା ଯେନ୍ତା କି, ତାପରେ ପ୍ରସାଦ ଦେଲେ ବେଲେ ସମସ୍ତେ ଏଇଟା ଖାଇ ବସିଥିଲେ। ତାରପରେ କିନି ଏଇଟା ଗୁଟେ ଅଲଗା ଦିନର ଭିଡିଓ କହ ତ, ଆଗରର ଭିଡିଓ ରଖିଥିଲି ବେଲେ ଇନୁ ଆଡ୍ କରି ଦଉଛେଁ। ଏଇଟା କିନି ଆମର ଘର ପାଖେ ଗୁଟେ ମନ୍ଦିର ଅଛେ, ରାମେଶ୍ୱର ମନ୍ଦିର, ବେଲେ ଇନକେ ଯାଇଥିଲୁ ଆମେ, ବେଲେ ଭିଡିଓଟେ କରି ପକାସୁଁ ବୋଇଲେ ହେଲା। ଏଟା ଦେଖ, ଇନୁ ଦେଖେଇ ଦଉଛେଁ, ଏଟା ହଉଛନ୍ ହନୁମାନ, ଆଉ ଯେ ଗଣେଶ ଅଛନ୍, ତାର ହନୁମାନର ପଛାଡ଼େ ଅଛନ୍ କି ଶନି ମହାରାଜ। ଏଟା ନୂଆ ବନେଇଛନ୍ କହ ତ, ଆଗରୁ ନି ଥିଲା, ଏବେ ଏବେ ବନେଇଛନ୍। ଦେଖ, ମନ୍ଦିର ଭିଉ କେନ୍ତା ବଢ଼ିଆ ଲାଗୁଛେ, କଲର ଦେଖ ପହଲା ମନ୍ଦିର କେତେ ପୁରା ମସ୍ତ ଲାଗୁଛେ ଯେ। ବୋଇଲେ ଏଇଟା ଭିଡିଓ ଟିକେ ବନେଇ ପକାସି ବୋଇଲି। ଆଉ ଦିନେ କେବେ ଯିମି ବେଲେ ମନ୍ଦିର ଭଲସେ ବନେଇ ଆନମି, ଏଇଟା ବେଶୀ ଭଲସେ ନାଇଁ ହେଲା। ଏଇଟା ଦେଖ, ଦର୍ଶନ କରି ପକ ରାମେଶ୍ୱର ବାବାକେ। ତାପରେ ଏଇଟା ଇନୁ ମହାଦୀପ ଦେସନ୍, ଇ କ୍ୱାର୍ଟର ନୁ ମହାଦୀପ ଜାଲିଥିସନ୍। ଆଉ ଏଇଟା ଦେବୀ ମନ୍ଦିର ଅଛେ। ତାରପରେ ଏଟା ଦେଖ, କେଡ଼େ ବୃଷଭଟେ ଅଛନ୍। ତାପରେ ହିଆଡ଼େ ହେଟା ଯେନ୍ ମୋର ଛୋଟ ମନ୍ଦିର ଅଛେ, ହେଟା ସୂର୍ଯ୍ୟ ଦେବତା ହନ୍। ଦେଖ, କେତେ ଜାଗା ପୁରା ଅଛେ, ମନ୍ଦିର ବି ବହୁତ ବଢ଼ିଆ ଲାଗ୍ସି ହେନୁ। ତାପରେ ହେଟା କ୍ୱାର୍ଟର ମାନେ ଅଛେ, ହେନୁ କାଣା କାଣା କରସନ୍ ବୋଧେ ସେ, ରନ୍ଧା ବଢ଼ା କେଁ କେଁ ଥିର ଜଲସେଇ ରୁଦ୍ରାଭିଷେକର ହେନ୍ତା କରସନ୍। କ୍ୱାର୍ଟର ମାନେ ଅଛେ, ଧର୍ମଶାଳା ଅଛେ। ଦେଖ, ତାପରେ ହାଡ଼େ ପାଖେ ହେଟା ବନ୍ଧଟେ ବି ଅଛେ। ଏଇଟା ବନେଇ ପକେଇଥିଲି ଆଉ ଟିକେ। ସୂର୍ଯ୍ୟ ଦେବତା ଏଇଟା ଅଛନ୍, ଦେଖ, ପୁରା ଜୁମ୍ କରିକିନା ଦେଖେଇ ଦଉଛେଁ ତମକୁ ମାନକୁ। ଇନକେ ଆସବ ଇ ମନ୍ଦିରକେ, ପୁରା ଶାନ୍ତି ଲାଗ୍ସି। ଦେଖ, ସବୁଆଡ଼େ ପରିବେଶ କେତେ ବଢ଼ିଆ ଅଛେ, ଘର ମାନେ ବି ବେଶୀ ନାଇନ, ଭିଡ଼ ଭାଡ଼ ନାଇନ, ପୁରା ଶାନ୍ତି ଲାଗ୍ସି। ମନ୍ଦିରକେ ଦେଖ ତ, ଛେଲ୍ ମାନେ ପଲେଉଛନ୍ ବେଲେ ଏଇଟା ଭିଡିଓ ବନେଇ ପକାଲି ଇନୁ। ତାପରେ ଏଇଟା ଦେଖ, କୃଷ୍ଣ ମହାପୁରୁ। ଏନୁ ଦେଖ, ଏଇଟା କୃଷ୍ଣ ମହାପୁରୁ ବନେଇଛନ୍। ଏଇଟା ପାର୍କ ଲେଖା ବନେଇଥିଲେ କହ ତ, ବାକି କେଚକେଚା ହେଇଗଲାନ, ଫେର୍ ନୂଆଟି ବନାବେ ବୋଧେ। କେତେ ବଢ଼ିଆ ଦିଶୁଛେ ଦେଖ। ବେଲେ ଭିତରକେ ଏକା ଯାଇନି ହେଲା, ଏନୁ ସେ ଗେଟଟା ଭାଙ୍ଗି ଯାଇଛେ ବେଲେ ଏନୁ ସେ ତାର ତୁରି ବାନ୍ଧି ଦେଇଛନ୍। ଦେଖ, ଏନୁ ଏଟା ବେଲ୍ ଦୁହାରୁଛନ୍, ବନାବେ ବୋଧେ ବାଡ଼ା ଦେଇକିନା। ଆଉ ଇଆଡ଼େ ଏଇଟା ବନ୍ଦ ଅଛେ, ଦେଖେଇ ଦଉଛନ୍, ଚାଲ ତମକୁ ମାନକୁ ଟିକେ। ମଝିରେ ରୋଡ ଅଛି ଆଉ ଇଆଡ଼େ ମନ୍ଦିର ଆଉ ସିଆଡ଼େ ବନ୍ଦ ଅଛି। ବନ୍ଧରେ ବି ବହୁତ ପାଏନ୍ ହେଇଗଲାନ ପୁରା। ଦେଖ କେତେ ପାଏନ୍ ଅଛେ ମନ୍ଦିରେ ଯେ। ତାପରେ ଇନୁ ଆଉ ଟିକେ ବନେଇ ପକାସି ବୋଇଲେ ଇଟା ପଲେଇ ଆଉଥିଲୁ ନ ବୋଇଲେ ଟିକେ ବନେଇଦେଲି। ଆଉ ପଲାମି ବୋଇଲେ ଏଟା ସେ କୃଷ୍ଣ ମହାପ୍ରଭୁକେ ଭିତରକେ ଯାଇ ନି ହେଲା, ବାକି ଯାଇକିରି ଭିଡିଓଟା ବନାମି ବୋଲି ଭାବୁଥିଲି ଯେ ନି ଯାଇ ହେଲା। ହେ ଦେଖ, ଇନୁ ବି ଛେଲ୍ ଅଛେ, ବହୁତଟେ ଛେଲ୍ ଇନୁ। ଭିଡିଓ ଏତ୍କି ଥିଲା।